ଆଜି ନଦିଆ ରଙ୍ଗର ପଡ଼େ ଉଛୁଲି ରେ, ପଡ଼େ ଉଛୁଲି। ଦିଅ ହରି ବୋଲ ହୁଲହୁଲି, ଦିଅ ହରି ବୋଲ ହୁଲହୁଲି। ଆଜିର୍ ଇ ଦମଦାର ଏପିସୋଡକେ ଆଉ ମନଖୁଲା କାର୍ଯ୍ୟକ୍ରମକେ ମୁଇଁ ମନୋଜ କୁମାର ମହକନ ଟିଭିର ସମିଆକେ ସବକେ ସ୍ୱାଗତ କରୁଛେଁ ଆଉ ଜୁହାରଟେ କରୁଛେଁ। ଆଜି ଆମର୍ ଇ ଗହଲନେ କୁନୁଆ ହେଇକିରି ଅଛନ୍, ଯିଏ କି ବହୁତ ଜନାଶୁନା ଆମର୍ ଇ ଅଞ୍ଚଳର କୀର୍ତ୍ତନ ଗାୟିକା। ମ୍ୟାଡ଼ାମ୍, ଆପଣଙ୍କର ପରିଚୟ ଟିକେ ଦର୍ଶକ ବନ୍ଧୁମାନକେ ଦଉନ୍। ଆଜ୍ଞା, ସମସ୍ତଙ୍କୁ ମୋ ନମସ୍କାର, ଜୁହାର, ରାଧେ ରାଧେ। ମ୍ୟାଡ଼ାମ୍, ପହେଲା କହେବେ କି ଆପଣ କେନ୍ତା ଅଛନ୍? ଦର୍ଶକ ବନ୍ଧୁମାନକେ ଟିକେ କହୁନ୍। ମୁଇଁ ଭଗବାନ କୃପାରୁ ଭଲସେ ଅଛେଁ, ବହୁତ ବଢ଼ିଆ ଅଛେଁ। ଆମର୍ ଇ କାର୍ଯ୍ୟକ୍ରମକେ ଆଗକେ ନେବାର୍ ସାଙ୍ଗେ ସାଙ୍ଗେ ଇ ଦେଖୁଥିବା ଦର୍ଶକ ବନ୍ଧୁମାନକେ ଆମର୍ ପ୍ରଥମେ ଗୁଟେ ଆପଣଙ୍କର ମୁହଁରୁ ଗୁରୁ ବନ୍ଦନାଟେ ଆରମ୍ଭ କର୍ମା। ଆଜ୍ଞା। बोल वृंदावन बिहारी लाल की जय। राधा रानी की जय। बोलो प्रेम से। राधे श्याम। ପ୍ରଥମେ ବନ୍ଦନା କରୁଁ ଶ୍ରୀ ଗୁରୁ ଚରଣ। ପ୍ରଥମେ ବନ୍ଦନା କରୁଁ ଶ୍ରୀ ଗୁରୁ ଚରଣ। ଦ୍ୱିତୀୟେ ବନ୍ଦନା କରୁଁ ଶ୍ରୀକୃଷ୍ଣ ଚରଣ। ଗୁରୁ ପଦ୍ମ ଚରଣ ପାଦେ ଗଲି ଶରଣ। ଗୁରୁ ପଦ୍ମ ଚରଣ ପାଦେ ଗଲି ଶରଣ। ବହୁତ ସୁନ୍ଦର ଭଜନ ମ୍ୟାଡ଼ାମ୍, ବହୁତ ସୁନ୍ଦର। ମା ସରସ୍ୱତୀ ଆପଣଙ୍କର କଣ୍ଠେ ବସିଛନ୍, ମା ବାପର ଆଶୀର୍ବାଦ ଅଛେ, ଗୁରୁଙ୍କର ଆଶୀର୍ବାଦ ଅଛେ। ଆଜ୍ଞା। ବହୁତ ସୁନ୍ଦର ଗାଉଛନ୍। ଦେଖୁଥିବା ଦର୍ଶକ ବନ୍ଧୁମନକେ ମୋର୍ ନିହାତି ଭାବରେ ଅନୁରୋଧ ରହେଲା କି ଆଉ ଭି ଏନ୍ତା ସୁନ୍ଦର ସୁନ୍ଦର ନୂଆ ଗୀତ ଆଗକେ ଶୁନମା, ତ ଭିଡ଼ିଓକେ ନିହାତି ଭାବରେ ଦେଖୁନ୍ ଆର୍ ନିଜର ସାଙ୍ଗସାଥି ମାନକେ ନିହାତି ଭାବରେ ଦେଖାବେ, ଆପଣଙ୍କୁ ଅନୁରୋଧ ରହେଲା। ତ ମ୍ୟାଡ଼ାମ୍। ଆଜ୍ଞା। ଇ କୀର୍ତ୍ତନ ଦୁନିଆକେ ଯେତେବେଲେ ଆସିଛନ୍, ଆଜ୍ଞା। ଆପଣଙ୍କର ପରିବାର ବିଷୟରେ କିଛି ଦର୍ଶକ ବନ୍ଧୁମନକେ କହୁନ୍। ଆଜ୍ଞା, ତ ଆମର୍ ପରିବାରନେ ଆମେ ସମସ୍ତେ ଅଛୁଁ, ଯେନ୍ତା କି ମୁଇଁ, ମୋର୍ ହଜବେଣ୍ଡ, ଆମର୍ ତିନିଟା ଛୁଆ ଅଛନ୍, ନନି ଛୁଆମାନେ, ମୋର୍ ଶଶୁର ଅଛନ୍, ମୋର୍ ବଡ଼ମା ଶାଶୁ ଅଛନ୍। ଆଚ୍ଛା, ଆପଣ ଯେନ୍ କୀର୍ତ୍ତନ କରୁଛନ୍, ଆଜ୍ଞା। ଇ କୀର୍ତ୍ତନ କରବାର୍ ଥି ଆପଣଙ୍କର ଘରର୍ ଲୋକ୍ କେବେ ଗାଲି ଗଲା ଲାଗସନ୍? ନାଇଁ, ନାଇଁ, ନାଇଁ। ସମସ୍ତେ ସପୋର୍ଟ କରସନ୍? ଆଜ୍ଞା। ମ୍ୟାଡ଼ାମ୍, ଇ କୀର୍ତ୍ତନ ଯେନ୍ କରୁଛନ୍, କେତେ ବର୍ଷ ହେଲାନ କୀର୍ତ୍ତନ କରୁଛନ୍? ଇଟା କୀର୍ତ୍ତନ କରବାର୍ ଆମର୍ 2 ବର୍ଷ ହେଲାନ। 2 ବର୍ଷ ହେଲା? ଆଜ୍ଞା। ଆପଣଙ୍କୁ କୀର୍ତ୍ତନ କରବାର୍ କେ କେନ୍ତା ଲାଗ୍ସି? କୀର୍ତ୍ତନ କରବାର୍ କେ ଯେ ଭଲ୍ ଲାଗ୍ସି। ବହୁତ ଭଲ୍ ଲାଗ୍ସି? ହଁ, ପ୍ରଭୁର ନାଁ ନେବାର୍ କେ ଯେ ଭଲ୍ ଲାଗ୍ସି। ଆଚ୍ଛା ମ୍ୟାଡ଼ାମ୍, ପାଖାପାଖି ଆପଣ କେତେ ବର୍ଷ ହେଲା କୀର୍ତ୍ତନ କଲେନ? 2 ବର୍ଷ। 2 ବର୍ଷ ହେଲାନ। ଇ 2 ବର୍ଷ ଭିତରେ ଆପଣଙ୍କୁ ବହୁତ ଭଲ୍ ଲାଗୁଥିବା, ଆଜ୍ଞା। ଗୁଟେ ସୁନ୍ଦର ଦୋହା ଗୁଟେ ଦର୍ଶକ ବନ୍ଧୁମନକେ ଶୁନାମା। ଆଜ୍ଞା। बोल वृंदावन बिहारी लाल की, राधा रानी की, बोलो प्रेम से। ରାଧା ପ୍ରେମ ରାଣ ତତେ, ରାଧା ପ୍ରେମ ରାଣ ତତେ, ମୀରା ପ୍ରେମ ରାଣ ରେ ଚକା ନୟନ। ମୀରା ପ୍ରେମ ରାଣ ରେ ଚକା ନୟନ। ରାଧା ପ୍ରେମ ରାଣ ତତେ, ରାଧା ପ୍ରେମ ରାଣ ତତେ, ମୀରା ପ୍ରେମ ରାଣ ରେ ଚକା ନୟନ। ମୀରା ପ୍ରେମ ରାଣ ରେ ଚକା ନୟନ। ବହୁତ ସୁନ୍ଦର ମ୍ୟାଡ଼ାମ୍। ଆଜ୍ଞା। ଏନ୍ତା ଭଜନ ପ୍ରକୃତରେ ଶୁଣୁଥିଲେ ଶୁଣୁଥା ବାଗିର୍ ଲାଗ୍ସି, ଆଉ ରାଏତ୍ ଆଉ ଦିନଟା ପୁରାପୁରି ଭାବରେ ଏକ ହେଇଯିସି। ଆଜ୍ଞା। ତ ଦେଖୁଥିବା ଦର୍ଶକ ବନ୍ଧୁମନକେ ମୋର୍ ନିହାତି ଭାବରେ ଫେର୍ ଥରେ ଅନୁରୋଧ କି ଇ ଭିଡ଼ିଓଟା, ଇ ଗୀତଟା ଆପଣଙ୍କୁ କେନ୍ତା ଲାଗୁଛେ, ନିହାତି ଭାବରେ କମେଣ୍ଟରେ ଜଣାବେ ଆଉ ଭିଡ଼ିଓକେ ଲାଇକ୍ କରବେ। ତ ମ୍ୟାଡ଼ାମ୍, କଥାରେ ଅଛେ, ଗୁରୁ ନ କଲେ ରେ ଅର୍ଜୁନ, କାହିଁ ପାଇବୁ ବ୍ରହ୍ମ ଜ୍ଞାନ। ତ ଏତେ ସୁନ୍ଦର ଗାଉଛନ୍, ଆପଣଙ୍କର ଗୁରୁଙ୍କର ବିଷୟରେ ବି କିଛି କହୁନ୍। ଆମର୍ ଗୁରୁ କହିଲେ ତ ଇନେ ଅଛନ୍ ମୋର୍ କକା ଶଶୁରମାନେ, ଯେ କି ଆମେ କୀର୍ତ୍ତନରେ ଫାଷ୍ଟ ଯେତେଖନ୍ ଇନେ ଆସିକିରି କୀର୍ତ୍ତନ କରୁଁ, ସେମାନେ ହିଁ ମତେ ଶିଖେଇଛନ୍। କୀର୍ତ୍ତନ କି ଶିଖେଇଛନ୍? ହଁ, କୀର୍ତ୍ତନ ଶିଖେଇଛନ୍। ଆଉ ନିଜର୍ ହଜବେଣ୍ଡ ଫିନ୍ କିଛି ମତେ ମାନେ ଇଏ କରିଛନ୍, ସପୋର୍ଟ ଦେଇଛନ୍ ସେମାନେ ଫିନ୍। ଆଉ ସମସ୍ତେ ଆମର୍ କୀର୍ତ୍ତନ ପାର୍ଟିର ଯାହା ଅଛୁଁ ଭକ୍ତ ବୃନ୍ଦ, ସେମାନେ ବି ଗୁଟେ ସେମାନେ ଫିନ୍ ଗୁରୁଆନ୍। ଗୁରୁଆନ୍ ସେମାନେ ବି। ଆପଣ ପହେଲା କୀର୍ତ୍ତନ କେନ୍ ଜାଗାରେ କରିଥିଲେ ମ୍ୟାଡ଼ାମ୍? ଆମେ ପହେଲା କୀର୍ତ୍ତନ ଯାଇଥିଲୁ କେଶେଇବାହାଲ, ବଲଦମରା ଗାଁ କି। ଆଚ୍ଛା, ସେନେ ପହେଲା କୀର୍ତ୍ତନ କରିଥିଲେ? ଆଜ୍ଞା। ତ ମ୍ୟାଡ଼ାମ୍, ଯେତେଖନେ ଦର୍ଶକ ବନ୍ଧୁମାନେ କୀର୍ତ୍ତନ ଦେଖୁଥିସନ୍ ଆଉ ପୁରସ୍କୃତ କରସନ୍, ଆଜ୍ଞା। ଆପଣଙ୍କୁ ସେ ଟାଇମ୍ରେ କେନ୍ତା ଲାଗ୍ସି? ସେ ଟାଇମ୍ରେ ନିଜକେ ବହୁତ ମାନେ ଖୁସ୍ ଲାଗ୍ସି କି ମୁଇଁ ଗୁଟେ ଏତେ ଛୋଟ୍ କଲାକାର ହେଇକିରି ଆଜି ଗାଁନେ ଆସିକିରି ପୁରସ୍କୃତ ହେଇଛେଁ, ବହୁତ ଭଲ୍ ଲାଗ୍ସି। ମ୍ୟାଡ଼ାମ୍, ଇଏ ଆପଣଙ୍କର ମା ଘରଟା ଟିକେ କହିବେ କେନ୍ ଜାଗାରେ? ମୋର୍ ମା ଘର୍ ହଉଛେ ଝାରସୁଗୁଡ଼ା ଡିଷ୍ଟ୍ରିକ୍ଟ, ଲଇକରା, ଓଡ଼ିଆପାଲି ଗାଁ। ଆଚ୍ଛା ମ୍ୟାଡ଼ାମ୍, ଆପଣ ସେନେ ଯେତେନେ ବି ଥିଲେ, ସେ ଜାଗାରେ କୀର୍ତ୍ତନ କରୁଥିଲେ ଆଗରୁ କାଏଁ? ନାଇଁ, ଆଗରୁ କେବେ ନି କରି। ଆଚ୍ଛା, ଆସିକରି ଇଠାନେ ହିଁ କୀର୍ତ୍ତନ ଶିଖିଛନ୍? ଆଜ୍ଞା। ଆମେ ଗୌରାଙ୍ଗ ଜନ୍ମଟେ ସୁନାମା। बोल वृंदावन बिहारी लाल की, राधा रानी की। बोलो प्रेम से। ଫାଲ୍ଗୁନ ପୂର୍ଣ୍ଣିମା ନକ୍ଷତ୍ର ଫାଲ୍ଗୁନୀ, ଶଶୀ କଲେ ଜନ୍ମ ଗୌର ଶିରୋମଣି। ଫାଲ୍ଗୁନ ପୂର୍ଣ୍ଣିମା ନକ୍ଷତ୍ର ଫାଲ୍ଗୁନୀ, ଶଶୀ କଲେ ଜନ୍ମ ଗୌର ଶିରୋମଣି। ଆଜି ନଦିଆ ନଗର ପଡ଼େ ଉଛୁଳି ରେ, ପଡ଼େ ଉଛୁଳି। ଦିଅ ହରି ବୋଲ ହୁଳହୁଳି, ଦିଅ ହରି ବୋଲ ହୁଳହୁଳି। ମ୍ୟାଡ଼ାମ୍, ବହୁତ ସୁନ୍ଦର। ମାନେ ପ୍ରକୃତରେ ଯିଏ କୃଷ୍ଣ ରସରେ ଥିସି, ଗୌରାଙ୍ଗ ରସରେ ଥିସି, ସେ ହିଁ ତାମାନେ ଏତେ ସୁନ୍ଦର ଭଜନ ମାନେ ଗାଇ ପାରସି। ଆଉ ଦେଖୁଥିବା ଦର୍ଶକ ବନ୍ଧୁମାନକେ ମୋର୍ ନିହାତି ଭାବରେ ଅନୁରୋଧ ରହେଲା, ଏନ୍ତା ନୂଆ ନୂଆ ଭିଡ଼ିଓ ଆଗକେ ଆସବାର ଅଛେ ବହୁତ, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ଲାଇକ୍ କରବେ ଆଉ ନିଜର ସାଙ୍ଗସାଥି ମାନକେ ନିହାତି ଭାବରେ ଟିକେ ସେୟାରିଂ କରବେ। ମ୍ୟାଡ଼ାମ୍, ଆପଣଙ୍କର ପଢ଼ାପଢ଼ି ଜୀବନ କେନ୍ଠାନେ ତାମାନେ ହେଇଛେ? ମୋର୍ ମା ଘର୍ ଓଡ଼ିଆପାଲି ମୁଇଁ। ଓଡ଼ିଆପାଲି ସ୍କୁଲରେ ତ? ହଁ। ଆଚ୍ଛା, ଆପଣ ଯେତେନି ଗୀତ ଗୁଟେ ଗାଉଛନ୍, ଆଜ୍ଞା। କାହାକେ ଗୁଟେ ତାମାନେ ଫଲୋ ତ କରୁଥିବେ, କେନ୍ ସିଙ୍ଗରକେ ତାମାନେ ବହୁତ ଭଲ୍ ଲାଗ୍ସି? କୀର୍ତ୍ତନ ଉପରେ ତାମାନେ କେନ୍ ସିଙ୍ଗରର ତାମାନେ ବେଶୀ ଭଲ୍ ଲାଗ୍ସି ଆପଣଙ୍କୁ? ହେନ୍ତା ତ ବହୁତ ସିଙ୍ଗର ଅଛନ୍। ହଁ। ସମସ୍ତଙ୍କୁ ଭଲ୍ ଲାଗ୍ସି, ସମସ୍ତଙ୍କର ଗାନା ଶୁନବାର୍ କାଜେ ଫିର୍ ଭଲ୍ ଲାଗ୍ସି। ଆଚ୍ଛା, ଦର୍ଶକ ବନ୍ଧୁ ମାନକେ କହେବେ କି ଆପଣଙ୍କୁ ପୌରାଣିକ କୀର୍ତ୍ତନ ଭଲ୍ ଲାଗ୍ସି କି ଆମର ଆଧୁନିକ କୀର୍ତ୍ତନ? କେନ୍ କୀର୍ତ୍ତନଟା ବେଶୀ ଭଲ୍ ଲାଗ୍ସି? ବେଶୀ କରି ପୌରାଣିକ କୀର୍ତ୍ତନ। ପୌରାଣିକ କୀର୍ତ୍ତନ ଭଲ୍ ଲାଗ୍ସି। ଆଘୁ ଯେନ୍ ମାନେ ପୌରାଣିକ କୀର୍ତ୍ତନ କରୁଥିଲେ, ହଁ, ସେଟା ଭଲ୍ ଲାଗ୍ସି। ମାନେ ଆପଣ ଯେନ୍ ବି କୀର୍ତ୍ତନ କରୁଛନ୍, ଉଦଣ୍ଡ କୀର୍ତ୍ତନ କରୁଛନ୍ ତ? ଆଜ୍ଞା। କି ରଙ୍ଗୀନ କୀର୍ତ୍ତନ? ନାଇଁ, ଉଦଣ୍ଡ। ଉଦଣ୍ଡ କୀର୍ତ୍ତନ କରୁଛନ୍। ତ ଇ ଦେଖୁଥିବା ଦର୍ଶକ ବନ୍ଧୁ ମାନକେ, ଆପଣଙ୍କୁ ଭଲ୍ ପାଉଥିବା ଦର୍ଶକ ବନ୍ଧୁ ମାନକେ, ଆମର ମହକନ ଟିଭିର ସମିଆକେ ଭଲ୍ ପାଉଥିବା ଦର୍ଶକ ବନ୍ଧୁ ମାନକେ ସୁନ୍ଦର ଭଜନଟେ ଶୁନେଇକିରି ଇ କାର୍ଯ୍ୟକ୍ରମକେ ଆମେ ଇନେ ବିରାମ ଦେମା। ଆଜ୍ଞା, बोल वृंदावन बिहारी लाल की, बोलो प्रेम से। ବାନ୍ଧି ରଖ ପ୍ରଭୁ ତୁମ ନାମ ପ୍ରେମେ, ଦାସୀ ହୋଇଥିବି ଜନମେ ଜନମେ, ଦାସୀ ହୋଇଥିବି ଜନମେ ଜନମେ। ସକଳ ତୀର୍ଥ ତୋ ଚରଣେ, ବଦ୍ରିକା ଯିବି କି କାରଣେ? ଓ ସକଳ ତୀର୍ଥ ତୋ ଚରଣେ, ବଦ୍ରିକା ଯିବି କି